ହ୍ୟାଲୋ, ହାଏ, ନମସ୍କାର। Welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। I Hope କି ମା ସମଲେଇଙ୍କ ଦ୍ୱାରା ଆପଣ ସମସ୍ତେ ବହୁତ ଭଲରେ ଥିବେ। ଆମେ ବହୁତ ଭଲରେ ଅଛୁ। ତ ଚାଲୁନ୍ ଫିର୍ ନୂଆ ଗୋଟେ ଫ୍ରେଶ୍ ବ୍ଲଗ୍କେ ଷ୍ଟାର୍ଟ କର୍ମା। ଭିଡ଼ିଓଟା ଯଦି ଆପଣମାନଙ୍କୁ ଭଲ ଲାଗବା, please like, comment, share, subscribe କରିଦେବେ। ଆର୍ ଇ ଭିଡ଼ିଓଟା ହଉଛି ସେଇ ଦିନ, ଯେନ୍ ଦିନ ଆମର୍ ଘରେ ପୂଜା ଥିଲା, ସେଇ ଦିନ ଲେଖା କହୁନ୍ ତ। ଆଉ ଏଇଟା ବଡ଼ ନାନୀ ଘରେ, ଆପଣମାନେ ତ ଦେଖିଥିବେ ଆଗରୁ। ବୋଇଲେ ନିନିକେ ଏଇଟା ଖୋଜଲେ, ଆଉ ନିନି ଆକ୍ଚୁଆଲି ବାହାରେ ବୁଲୁଥିଲା କହୁନ୍ ତ, ସେ ତାକେ ଖୋଜଲେ ବୋଇଲେ ଆନିକରି ହେଟା ପାଇ କରିଥିଲେ ନିନିକେ। ଆଉ ନାନୀ ଘରେ ଇ ଦିନ ଲେଟ୍କେ ଆସ୍ଲେ। ଲେଟ୍କେ ଆସ୍ଲେ କାଣା କହେମି କେଁ, ତାକର୍ ଘରେ ବି ଆକ୍ଚୁଆଲି ପୂଜାଟେ ଥିଲା। ପୂଜାଟେ ଥିଲା ବୋଇଲେ ଆମେ କେନ୍ତା ଗୁଟେ ବଧିଥିଲୁ କି ବୋଇଲେ ତାଙ୍କର୍ ଘରେ ବି ହେନ୍ତା ଗୁଟେ ବଧିଥିଲେ, ମାନେ ସେ ପଟ୍ ଦେସନ୍ ଯେନ୍ ନାଇଁ କହେସନ୍ କେଁ, ସେଟା ବି ତାଙ୍କର୍ ବି ଦେବାର୍ ଥିଲା ସେଇ ଦିନ ଏକା କହୁନ୍ ତ। ମାନେ ଆମର୍ଟା ଡେରେ ଦିଆହେଲା, ତାଙ୍କର୍ଟା ନାଇଟ୍ରେ ଥିଲା। ରାତି ଦେଲେ କେତେବେଲେ ଯେ କହି ନାଇଁ ପାରେ, ବାକି ରାତି ଦେସନ୍, ସେ ଦେବୀକେ ରାତି ଏକା ଦେସନ୍ କହୁଥିଲେ। ତ ଏଟା ପୂଜା କରି କରି ତ ଆସ୍ଲେ, ଆସୁନ୍ ଆସୁନ୍ ଲେଟ୍ ହେଇଗଲା। ସବୁ ମାନେ ରନ୍ଧା ବଢ଼ା ତ ଏନ୍ତି କରି ଖାଇବାର୍ ପୁରା 4 ବାଜିଗଲା। ଆଉ ଏନ୍ତା କାମରେ ଲେଟ୍ ଏକା ହେସି ନ କହେସନ୍ କହୁନ୍ ତ। ତାପରେ ସମସ୍ତେ ଖାଇ ପିଇ ସାରଲେ, ସମସ୍ତେ ବୋଇଲେ କିନି, ମୋର୍ ବାପା ଘରେ କହୁନ୍ ତ, ମାନେ ଜେଣ୍ଟସ୍ ମାନେ ଯେତେ ଥିଲେ ସବୁ ଏଇଟା ଖାଇ ଖୁଆ ସାରଲେ ବୋଇଲେ ମୋର୍ ବାପା ଘରେ ଯିବାର୍କେ ବାହାରିଲେ ଏଇଟା କହୁନ୍ ତ। ଆଉ ମୋର୍ ବାପା ଘର୍ ସାଙ୍ଗେ ଏଇଟା ଯେନ୍ ଦେଖୁଛନ୍, ଏଇଟା ମାନେ ମୋର୍ ମଉସା ହେବେ, ମାନେ କାଣା କହେସନ୍ ଯେ, ମୁଇଁ ତ ନି ଜାନେ ବାକି କିନି, ମାନେ ମୋର୍ ମଉସୀ ଶାଶୁର ତାଙ୍କର୍ ହଜବେଣ୍ଡ ବୋଇଲେ ମଉସା ହେବେ। ବୋଇଲେ ସେମାନେ ବି ଇଟା ବାହାରିଲେ ଯିବାର୍କେ କହୁନ୍ ତ। ଆଉ ମଉସୀ ଘରନୁ ମଉସା ଘରେ ଏଇଟା ଏକ୍ଲା ଆସିଥିଲେ। ଆଉ ଏଇଟା ଦେଖ, ବାପା ବୋଇଲେ ଦୁହି ସଡୁ ସଡୁ କଥା ଲାଗୁଛନ୍ ଏଇଟା, ବୋଇଲେ ବନେ ସାଙ୍ଗ ଗୁଟେ ପାଇଗଲ ଯିବାର୍କେ ଏଇଟା କହୁଥିଲେ। କେନ୍ କି ମୋର୍ ବାପା ଯେନ୍ ଯିବେ କିନି, ମଉସୀ ଘରର୍ ଗାଁ ଏ ବାଟେ ପଡ଼୍ସି, ବାଟେ ବୋଇଲେ ଟିକେ ଭିତର୍କେ ହେବା କହୁନ୍ ତ। ବାକି ସେ ରୋଡ୍ ପନ୍ନୁ ଉତରି ଦେଲେ କିନି ମଉସା ଘର୍ ଫୋନ୍ କର୍ମି ବେଲେ ବାବୁ ଆମ ନେଇ ଆସ୍ବା କହୁଥିଲେ। ବେଲେ ତାଙ୍କର୍ ପୁଅ ଯେନ୍ଟା ସେ ଦାଦା ଘରେ, ସେ ନେଇ ଆସ୍ବେ ନ ମତେ, ଛକ୍ନୁ ଆମର୍ ଉତରି ଦେଲେ କହିଲେ କହୁନ୍ ତ। ଆଉ ବାପା ସାଙ୍ଗେ ଏଇଟା ପଲାଲେ। ବାକି ବାହାରିଲା ବେଲେ ମୋର୍ ବାପା ଘରେ 4:20 କି କେତେ ହେଇଯାଇଥିଲାନ। ଫିର୍ ବି ମୁଇଁ ତ କହେଲି ଧନୁଯାତ୍ରା ଯେହେତୁ ଚାଲୁଛେ, ବାପା ହେବା ବେଲେ ରହିଯିବ ବରଗଡ଼ନୁ କହେଲି। ବାକି କହେଲେ କି ନାଇଁ, ଧାନ୍ ସିଝା ହେଇଛେ, ଘରେ କାମ୍ ବି ଅଛେ, ଆର୍ ଫେନ୍ ଆମେ ଧନୁଯାତ୍ରା ଦେଖି ଆସ୍ମୁ, ଆର୍ କେତେ ଫେନ୍ ମୁଇଁ ରହେମି। ଫିର୍ ବି ଯଦି ଦେଖ୍ମି ନାଇଟ୍ ଭଲିଆ ହେବା ବେଲେ ମୁଇଁ ନାଇଁ ଯାଏ, ରହିଯିମି, ଆର୍ ଉଜାଲା ଯଦି ଥିବା ନା ପଲେଇ ଯିମି କହେଲେ। ଆଉ ମୋର୍ ବାପା ଘରେ ସେଟା ପଲାଲେ। ଆଉ ଏଟା ଦେଖ ମାକଡ଼, କେତେ ସାରା ମାକଡ଼ ଆସିଛନ୍ ଯେ ନାଇଁ କହ। କେନ୍ତା ଖାଉଛେ ଦେଖ, ଡାଲ୍ ଡୁଲି ଘିଚି ଘୁଚା କରି। ଆର୍ ଖପର୍ ଆକ୍ଚୁଆଲି ଧୁମ୍ ଭାଙ୍ଗସନ୍ କହୁନ୍ ତ, ଯାର୍ ଖପର୍ ଅଛି। ମାକଡ଼ ମାନେ ଡାକିଲେ ହେନ୍ତି ବି ଖପର୍ ଭାଙ୍ଗି ଯାଏସି କହେସନ୍। ଆଉ ଇଟା ଦେଖ, ଇ ନାନୀ ଘରର୍ ଖପର୍ ତ ଏତେ ଭାଙ୍ଗିଛନ୍ ଯେ ନାଇଁ କହ ଏଇଟା ମାନେ। ଆଉ ଏଇଟା ନା ସନ୍ଧ୍ୟା ଟାଇମ୍ରେ, ଆଉ ଆମେ ଆକ୍ଚୁଆଲି ମୋର୍ ବାପା ଘରେ ହେଟା ଗଲେ, ଆଉ ତାପରେ ଆମେ ଖାଇବା ପିଇବା ଷ୍ଟାର୍ଟ କଲୁ କହୁନ୍ ତ। ବେଲେ ଖାଉନ୍ ଖାଉନ୍ ପୁରା ଆମକୁ 5 ବାଜି ଯାଇଥିଲାନ। ବାକି କାଁ କରବ, ସକାଲୁ ଭାତ୍ ନାଇଁ ଖାଇଥିବେ ବେଲେ ତ ଭୋକ୍ କେନ୍ତା କରୁଥିବେ ଆପଣମାନେ ଜାଣିଥିବ। ମୁଇଁ ତ ଭାତ୍ ଖାଇଦେଲି, ବାକି ଲେଟ୍ ହେଇଯାଇଥିଲାନ, ଖାଇବା ଟାଇମ୍ ହିଁ ନାଇଁ ଥାଇ କହୁନ୍ ତ। ବାକି ଭୋଜି ଭୁଜାରେ ତ ହେନ୍ତା ହେସି, ଜାଣିଥିବେ ଆପଣମାନେ। ଫିର୍ ବି ଆମେ ଖାଇଲା ବେଲେ 5 ହେଇଯାଇଥିଲାନ କହୁନ୍ ତ। ବେଲେ ଲେଟ୍କେ ଭାତ୍ ଖାଇଛୁଁ, ଫେନ୍ ସଭେ ଫେନ୍ ଦେଖ, ରାତି ଫେନ୍ ଭାତ୍ ଖାଇବ, ସେ ଭାତ୍ ନାଇଁ ଚିରିଥିବାନ, ବେଲେ ହେନ୍ତା କଧରି ଦେଇଥିଲା। ବାକି ଭାତ୍ ବହୁତ ସାରା ଅଗଲି ଯାଇଥିଲା କହୁନ୍ ତ। ବାକି ଶୀତ୍ ମାସଟା ଜାନିଛନ୍, ଅଗିଲେ ବେଲେ ରହିଗଲା ଭାତ୍ ଟିକେ ଖାଇଲେ କେନ୍ତା ଶୀତ୍ କରବା ଯେ। ବେଲେ ହେଟା ତାପରେ କିନି ସଭେ ପଲାଲେ କହୁନ୍ ତ, କୁନୁଆ କମ୍ ଯେତେ ଆସିଥିଲେ। ଆଉ ଏଇଟା ରହୁଥିଲେ ବେଲେ, ମାନେ ମଝିଆ ନାନୀ ଘରେ ରହିଗଲେ। ସାନ ନାନୀ ତ ବହୁତ ଦିନ ହେଲାନ ଆସିଛନ୍। ହେଲାନ ମାନେ ଇଟା ଯେବେ ହେଉଥିଲା ତାର୍ ମାନେ 3-4 ଦିନ ଆଗରୁ ଆସିଥିଲେ। ମାନେ ସାନ ନାନୀ, ମାନେ ମୋର୍ ସାନ ଡେଢ଼ ଶାଶ୍ କହୁନ୍ ତ, ଆଉ ମୋର୍ ମଝିଆ ଡେଢ଼ ଶାଶ୍ ଘରେ ରହିଲେ, ବଡ଼ ଡେଢ଼ ଶାଶ୍ ତ ପଲାଲେ ନାନୀ ଘରେ। ବେଲେ ମଝିଆ ନାନୀ ଘରେ ସଭେ ରହିଯ କହେଲୁ, ବେଲେ ସଭେ ରହିଗଲେ। କାଲ୍‌କି ସକାଲୁ ଏନ୍ତି ବି ତ ଯିବ ତମେ, ମାନେ ବଡ଼ ନାନୀ ଘରେ ତାହାକୁ ବି ଇନଭାଇଟ୍ କରିଥିଲେ କହୁନ୍, ଡାକିଥିଲେ। ବେଲେ ଡାକିଥିଲେ ବେଲେ ଇ ବାଟୁ ଡାଇରେକ୍ଟ ଯିବ ନ ବୋଇଲେ, ବେଲେ ନାନୀ ଆଉ ଦାଦା ଆମେ ସକାଲେ ପଲାମୁ, ଆର୍ ତୋର୍ ଭଞ୍ଜା ମାନେ ହେନୁ ଭୁଜି ଭୁଜା ଖାଇକରି ଯିବେ ନ କହିଲେ। ଆଉ ଏଇଟା ମୁଇଁ ଏଇଟା ଛାନୁଥିଲି, ମୁଇଁ ତ ସବୁ ନାଇଁ ଛାନି ଆକ୍ଚୁଆଲି ପୁରୀ କହୁନ୍ ତ, ମାନେ ବଡ଼ ନାନୀ ଘରେ ଛାନଲି ଅଧା, ଆଉ ତାପରେ ଗଲି ବେଲେ ଏଇଟା ମୁଇଁ ଅଧା ଛାନି ଦଉଛେଁ। ଆଉ ଏଇଟା ନା ମୋର୍ ସାନ ଡେଢ଼ ଶାଶ୍ ଆସ୍ଲେ ନାନୀ ଘର ବେଲେ ମୁଇଁ କହିଲି ଭିଡ଼ିଓ ବନା ହଉଛେ ବୋଇଲେ ସେ ଟିକେ ଡୁଙ୍ଗି ଦେଲେ ଏଇଟା। ତାପରେ ଆଉ କାଣା ଗୁଟେ କଥାବାର୍ତ୍ତା ହଉଥିନୁ, ହେନ୍ତା କାଏଁ ଟପିକ୍ ଗୁଟେ ମୋର୍ ତ ମନେ ନାଇଁ ପଡ଼ବାର୍ କହୁନ୍ ତ ସେ ଟାଇମ୍ରେ। ବେଲେ ଭାବଲୁ କି ଇଟା ପୁରୀ ଛାନି ଦଉଁ। ଆଉ ପୁରୀ ଛାନି ଦେଲେ ଦେଖ, ମାନେ ମଟନ୍ ଅଛି, ଆଉ କାଣା ଥିଲା ହେନ୍ତି କରି ଖାଇଦେବେ ନ କହେନୁ। ଭାତ୍ ଖାଇଲା ଲୋକ୍ ଯଦି ଯିଏ ଭାତ୍ ଖାଇବା ଅଛି ଭାତ୍ ସେଟା ଖାଇବେ, ଆଉ ଯିଏ ପୁରୀ ଖାଇବା ପୁରୀ ଖାଇବା ଭାବଲୁ। ଆଉ ମୁଇଁ ତ ହେନ୍ତି ବି ଯଦି ପୁରୀ ସମସ୍ତଙ୍କର୍ ଲାଗି ନା ବନା ହେଇଥିଲା ନା, ମୁଇଁ ରୁଟି ବନାମି ବୋଲିଥିଲି, କାଏଁ କି ନିନିର ଡରେ ନା ମତେ ଟିକେ ପଥିରେ ରହେବାର୍କେ ପଡୁଛେ। ପଥି ବଏଲେ ହେଟା ଏକା କହୁନ୍ ତ। ମାନେ ଦେଖ, ଏ ଥଣ୍ଡା ସିଜନ୍ ଚାଲିଛେ, ଯଦି ମତେ ଛିଙ୍କି ଛୁଙ୍କା କି ଖାସି ଖୁସା ହେଇଯିବା ବଏଲେ ନିନିକେ ହେଇଯିବା ବୋଲି ସେଟା ଏକା ଡରେ କହୁନ୍ ତ। ନାଇଁ ହେଲେ ମତେ ତ ହେନ୍ତେ କଧରା କଧରି ନାଇଁ ଲାଗେ ଖାଇବାର୍ ପିଇବାର୍ ତ କହୁନ୍ ତ। ବେଲେ ସେଥିର୍ ଲାଗି ସମସ୍ତଙ୍କର୍ ଦେଖିଲୁ ବଏଲେ ଅଟା ତ ଅଛି, ଅଟା ମଇଦା ମିକ୍ସ କରା ହେଇଥିଲା କହୁନ୍ ତ। ଆକ୍ଚୁଆଲି ଭଲ୍ ସିନା ଅଟା ମଇଦା ମିକ୍ସ କରିଦେଲେ ତ ଯେହେତୁ ଅଛି ବଏଲେ ବନେଇ ଗୁଡ଼ା ତ କରିଦଉଁ, ଯେ ଯେ ଖାଇବି, ଯେ ଯେ ନାଇଁ ଖାନ୍ ନାଇଁ ଖାନ୍, କାଏଁ କି ଆମେ ସଭେ କଧରୁଥିନୁ ଖାଇବାର୍କେ କହୁନ୍ ତ, ମାନେ ଲେଡ଼ିସ୍ ମାନେ ଆମେ ଯେହେତୁ ଲେଟ୍ରେ ଖାଇଛୁଁ, କଧରୁଥିନୁ ଖାଇବାର୍କେ ବଏଲେ ସେଥିର୍ ଲାଗି ଏକା ବିଚାର୍ କଲୁ କି ନାନୀ ଚାଲ, ରୁଟି ଗୁଟେ କରି ସେକବ ଲେଟ୍ ହେବା, ପୁରୀ ଛାନିଦେଲେ ଜଲ୍ଦି ହେଇଯିବା ବଏଲୁ। ଆଉ ଖାଲି ପୁରୀ ତ ଛାନବାର୍ ଅଛି କହେଲୁ। ଆଉ କିନି ଇଟା ଆମେ ପ୍ରାୟ ଲେଟ୍କେ ଗଲୁ, କାଣା କର୍ମା, କାଣା କର୍ମା, ସେ ବୋଲଛେ ନାଇଁ ଖାଏଁ, ସେ ବୋଲଛେ ନାଇଁ ଖାଏଁ ବଏଲେ କେନ୍ତା କର୍ମା ବୋଲିକରି ସେଟା ଭାବଲୁ ଆଉ ଲେଟ୍କେ ଗଲୁ ବଏଲେ ଏତେ ବେଲ୍ ଆକ୍ଚୁଆଲି ହେଇଗଲା କହୁନ୍ ତ। ଆଉ ସେତେବେଲେ ମୋର୍ ବାପା ଘରେ ବି ପହଞ୍ଚି ସାରିଥିଲେ, ଆରୁ ମତେ ଫୋନ୍ ବି କରି ସାରିଥିଲେ ନ କି ମାନେ ମୁଇଁ ପଲେଇ ଆସ୍ଲି, ବରଗଡ଼ନୁ କେତେ ରହେମି ବୋଲିକରି, କାଏଁ କି 2 ଦିନ୍ କି 3 ଦିନ୍ ଛାଡ଼ିକରି ଫେନ୍ ତ ଆମେ ଯିମୁ ତୋର୍ ମାର୍ ସାଙ୍ଗେ, ବଏଲେ ସେଥିର୍ ଲାଗି ପଲେଇ ଆସ୍ଲି କହିଲି। ବାକି ନା, ବରପାଲି ପହଞ୍ଚିଲି କି ଟିକେ ଅନ୍ଧାର ଅନ୍ଧାର ହଉଥିଲା, ଆଉ ଟିକେ ସେଥିର୍ ଲାଗି ସ୍ଲୋ ଆସ୍ଲି କହିଲି, କାଏଁ କି ଦେଖ, ଶୀତ୍ ମାସ୍ ବୋଲିକରି ଡରେ ନା, ଶୀତ୍ ମାସେ ଫେନ୍ ବାଇକ୍ରେ ଏକ୍ଲା ଗଲେ କେତେ ଥଣ୍ଡା ଲାଗ୍ସି ଆପଣମାନେ ଜାନିଥିବେ। ଆଉ ବରଗଡ଼ନୁ ଫେନ୍ ଆମର୍ ଘରଟା 30 କି 40 କିଲୋମିଟର ପଡ଼ିଯାଏସି, ବଏଲେ ସେଥିର୍ ଲାଗି ଏକା ମୋର୍ ବାପାକେ ମୁଇଁ ରହିଯିବ କହିଲି। ବାକି ମୋର୍ ବାପା ଘରେ ତ ଟାଇମ୍ ତ ଅଛି ବୋଇଲେ ଆଉ ପଲାଲି। ଆଉ ନାନୀ ମତେ ଝୁମରା ଲାଗୁଛେ ବୋଲୁଥିଲେ। ଆର୍ ସତେ ନାଇଁ, ଲେଟ୍ ହେଇଥିଲାନ ବି ନା ଝୁମରା କାଣା ନାଇଁ ଲାଗ୍ବା। ଝୁମରା ଝୁମରା ହେନ୍ତି ଲାଗିଥିଲାନ। ଆଉ ସମସ୍ତେ ଯେହେତୁ ଥିଲୁ ନା, ହେ କଥାବାର୍ତ୍ତାରେ ବି ଟାଇମ୍ ପଲେଇ ଯାଇଥିଲା। ବାକି ଶୀତ୍ ମାସ୍ ବଏଲେ ତ ଜାଣିଛନ୍ କି ଲେଟ୍ ନାଇଟ୍ ହେଲେ କେନ୍ତା ହେସି ଯେ। ଆର୍ ଇ ଦିନ ନା ଆମେ ଖାଇବାଟା ବି ଖୁରି ଗିନାରେ ଏକା ନାଇଁ ଖାଇ, ବାସନ୍ କୁସନ୍ରେ ନାଇଁ ଖାଇନୁ, ଡାଇରେକ୍ଟ ଖଲିରେ ଖାଇଦେଲୁ। ଲେଟ୍ ହେଲେ କାଁ କରବ, କେତେ ଥଣ୍ଡା ପାଣିରେ ମାଜବାଟା ମୁସ୍କିଲ୍ ହେଇଯାଏସି ଏତେ ଲୋକ୍। ଏଟା ରେଡ଼ି ହେଇଗଲା ଆମର୍ ସବୁ ପୁରୀ ଯେତେ ବନାବାର୍ କଥା କହୁନ୍ ତ। ଆଉ ଯଉଁ ଫିର୍ ଖାଇବାର୍ ପିଇବାର୍ ଷ୍ଟାର୍ଟ କରିଦେମା, କାଏଁ ଯେ କି ଏତେ ଲୋକଟା ଖାଇଲା ବେଲେ ଏନ୍ତି ବି ଲେଟ୍ ହେଇଯାଏସି। ଆର ଦିନ ସକାଲୁ ଏଇଟା ମଝିଆ ଡେଢ଼ସା ଯେନ୍ଟା ଥିଲେ ସେମାନେ ବି ନାନୀ ଘରେ ପଲାଲେ, ଆଉ ଭଞ୍ଜା ମାନେ ପଛେ ଭୁଜି ଖାଇକି ଯିବେ। ତ ଆଜିର ବ୍ଲଗ୍ଟା ଏଇନୁ ଥିଲା, ଆମେ କରି ଆସିଥିଲୁ। ବାଏ ବାଏ, ରଖୁଛେଁ।